ରାସନ କାର୍ଡ଼ର ଆସିଗଲା ଗୁଟେ ବଡ଼ ଅପଡେଟ୍। ତ ସେ ଅପଡେଟ୍ଟା କାଣା, ଆପଣମାନେ କେନ୍ତା କରି ଜାନବେ, ସେଟା ଜାନବାର ଆଗରୁ ଆପଣମାନେ ଆମର ଭିଡ଼ିଓ ଗୁଟେ ଲାଇକ୍ କରିଦଉନ୍, ଚ୍ୟାନେଲ୍କେ ନୂଆ ହେଇକରି ଯଦି ଆସିଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍ ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦଉନ୍, ଯାହାର ଦ୍ୱାରା ଏନ୍ତା ବଡ଼ ବଡ଼ ଅପଡେଟ୍ ଆସଲେ ଆପଣଙ୍କର ପାସ୍କେ ସର୍ବପ୍ରଥମେ ପହଞ୍ଚି ପାରବା, ନୂଆ ନୂଆ ଯୋଜନା ଆସଲେ ସର୍ବପ୍ରଥମେ ଆପଣଙ୍କର ପାସ୍କେ ପହଞ୍ଚି ପାରବା। ତ ଆପଣମାନେ ଜାନିଛନ୍, e-KYC ଯେନ୍ମାନେ କରିଛନ୍ ସେମାନଙ୍କରଟା କମ୍ପ୍ଲିଟ୍ ହେଇଛେ କି ନାଇଁ, ଆଉ ଯେନ୍ମାନଙ୍କରଟା e-KYC ନାଇଁ ହେଇ ସେମାନେ କାଣା କରବେ, ସେ ଜିନିଷଟା ଆଜି ଇ ଭିଡ଼ିଓରେ ଆମେ ପୁରା ବିସ୍ତାର ଭାବେ କଥା ହେମା। ତ ଯେନ୍ମାନେ e-KYC କରିଛନ୍ ସେମାନେ ତ ବହୁତ ବଢ଼ିଆ କଥା, ସେମାନଙ୍କରଟା e-KYC status ଆପଣମାନେ କେନ୍ତା ଚେକ୍ କରବେ, ନିଜର ମୋବାଇଲରେ ବି ଚେକ୍ କରବେ, ସେଟା ବି ଆଜି ଇ ଭିଡ଼ିଓରେ ପୁରା ଭାବେ କଥା ଲାଗମା। ତ ଆପଣମାନେ ଜାନିଛନ୍, ଗଲା ଅଗଷ୍ଟ ମାସନୁ ସରକାର ସବୁ ରାସନ କାର୍ଡ଼ର ହିତାଧିକାରୀମାନଙ୍କୁ କହିଛନ୍ ଯେ e-KYCଟା ମ୍ୟାଣ୍ଡେଟୋରି ଏ ବୋଲିକରି। ଆଉ ବହୁତ ଲୋକ୍ e-KYCଟା କମ୍ପ୍ଲିଟେଡ୍ କରି ସାରିଛନ୍, ଆଉ କେତେ ଜଣ କମ୍ପ୍ଲିଟେଡ୍ ନି କରି। ଯେନ୍ମାନେ e-KYCଟା କମ୍ପ୍ଲିଟେଡ୍ ନି କରି, ସେମାନଙ୍କର ଲାଗି ଇଟା ଗୁଟେ ବହୁତ ବଡ଼ ଦୁଃଖର କଥା ଯେ ସେମାନେ ରାସନ କାର୍ଡ଼ଟା ସରେଣ୍ଡର କରବାର୍କେ ବାଧ୍ୟ। ଟାଇମ୍ ଆସିଗଲା, ରାସନ କାର୍ଡ଼ଟା ସରେଣ୍ଡର କରବାର୍କେ ବାଧ୍ୟ। ଯେନ୍ମାନଙ୍କର ଘରର ବି ଯଦି ଗୁଟେ ଜଣ ବି ଯଦି e-KYC ନି କରି, ସେମାନେ ଟୋଟାଲ୍ ସବକରଟା ମିଶିକରି ଯେନ୍ ଗୁଟେ ରାସନ କାର୍ଡ଼ ଥିବା, ସେ ରାସନ କାର୍ଡ଼ଟା ଗଭର୍ନମେଣ୍ଟ ପାଖେ ସରେଣ୍ଡର କରବାକେ ବାଧ୍ୟ। କିଛି ଦିନ ପରେ ରାସନ କାର୍ଡ଼ର ହିତାଧିକାରୀମାନଙ୍କର ଲାଗି ବି ନୋଟିସଟା ପଲେଇ ଆସବା। ଯଦି ବି ସେମାନେ ନି କରବେ ସରେଣ୍ଡରଟା, ସେମାନଙ୍କର ଲାଗି ଗୁଟେ ଫାଇନଟା କରାଯିବା। ତ ଆପଣମାନେ ଜାନିଛନ୍, ଯେନ୍ମାନେ ରାସନ କାର୍ଡ଼ର e-KYCଟା କରି ସାରିଛନ୍, ସେମାନଙ୍କର ଲାଗି ଗୁଟେ ବଡ଼ ଖୁସି ଖବର। ସେମାନେ ଜାନବେ କେନ୍ତା କରି ନିଜର KYCଟା କମ୍ପ୍ଲିଟେଡ୍ ହେଇଛି କି ନି ବୋଲିକରି। ସେଟା ଆପଣମାନେ ଆଗରୁ କାଣା ହଉଥିଲା, ଯେନ୍ ଆପଣଙ୍କର ଡିଲର ପାସ୍କେ ଗଲେ ଜଣା ପଡୁଥିଲା e-KYCଟା କମ୍ପ୍ଲିଟେଡ୍ ହେଇଛେ କି ନାଇଁ ବୋଲିକରି। ଆଜି ଆମେ ଜାନମା ନିଜର ମୋବାଇଲରେ ଯେ କେନ୍ତା କରି e-KYCଟା କମ୍ପ୍ଲିଟେଡ୍ ହେଇଛେ କି ନି ବୋଲି, ସେ ଯେନ୍ଟା ଆଜି ଇ ଭିତରେ ଆମେ ଜାନିପାରମା। ତ ଆପଣମାନେ କାଣା କରିବେ, ସର୍ବପ୍ରଥମେ e-KYCଟା କମ୍ପ୍ଲିଟେଡ୍ ହେଇଛେ କି ନି ଜାନବାର୍ ଲାଗି ହେଲେ ସର୍ବପ୍ରଥମେ ଆପଣଙ୍କର ଗୁଗୁଲ୍ କ୍ରୋମ୍କେ ଓପନ୍ କରିଦେବେ ଆଉ ଗୁଗୁଲ୍ ନିକେ ପଲେଇ ଆସବେ। ଦେଖୁନ୍, ଗୁଗୁଲ୍ ନିକେ ପଲେଇ ଆସି ସାରିଲା ପରେ ଗୁଗୁଲ୍ ନ ଲେଖିଦେବେ ଯେ ଫୁଡ୍ ଓଡ଼ିଶା ବୋଲିକରି ଲେଖିଦେବେ ଆଉ ସର୍ଚ୍ଚ କରିଦେବେ। ଆଉ ଉପରେ ଉପରେ ଯେନ୍ ଲିଙ୍କଟା ଆସବା, ଆପଣମାନେ ଦେଖିପାରୁଥିବେ, ମୁଇଁ ଜୁମ୍ କରିକି ଦେଖେଇ ଦଉଛେ, ଫୁଡ୍ ଓଡ଼ିଶା ସପ୍ଲାଏ, ଇଟା ଯେନ୍ ଅଛେ, ଇନ ଆପଣମାନେ କ୍ଲିକ୍ କରିଦେବେ। ଦେଖୁନ୍, କ୍ଲିକ୍ କରି ସାରିଲା ପରେ ଆପଣମାନଙ୍କୁ ଗୁଟେ ଏନ୍ତା ଇଣ୍ଟରଫେସ୍ ଦେଖାବା, ଯେନ୍ଟା କି ଆପଣମାନଙ୍କର ଫୁଡ୍ ଓଡ଼ିଶାର ନାଗରିକଙ୍କ ନିମନ୍ତେ ଅନଲାଇନ୍ ସେବା, ଇ ଜାଗାଟା ବାହାରି ହେବା। ତ ଇ ଜାଗାରେ ଆମର କିଛି ଇଆଡ଼େ ସିଆଡ଼େ କରବାର ନ, ଇନ କିଛି ନି ବାହାରେ ବି। ସିଧାସଳଖ ପଲେଇ ଆସବାର ସେ ହୋମ୍ ନିକେ। ଦେଖିପାରୁଥିବେ, ହୋମ୍ ନ ଆପଣମାନେ କ୍ଲିକ୍ କରିଦେବେ। ହୋମ୍ ନ ଆପଣମାନେ କ୍ଲିକ୍ କରିଦେବେ। ଦେଖୁନ୍, କ୍ଲିକ୍ କରି ସାରିଲା ପରେ ଆପଣମାନଙ୍କୁ ଗୁଟେ ଏନ୍ତା ପପ୍ ଦେଖାବା, ଇ ପପ୍ରେ ଆପଣମାନେ କାଟିଦେବେ ଏକା। ଦେଖୁନ୍, କାଟି ସାରିଲା ପରେ ଆପଣମାନଙ୍କୁ ଯେ ଏନ୍ତା ଇଣ୍ଟରଫେସ୍ ଦେଖାବା, ଇ ଇଣ୍ଟରଫେସ୍ରେ ଆପଣମାନଙ୍କୁ KYCଟା ଯେନ୍ କରିଛନ୍, ସେ KYCଟା ଜାନବାର ଅଛି, ଆକ୍ଚୁଆଲି କମ୍ପ୍ଲିଟେଡ୍ ହେଇଛେ କି ନି ବୋଲିକରି, କି କମ୍ପ୍ଲିଟେଡ୍ ନି ହେଇ। ଯଦି ବି ହେଇଛେ, କେତେ ଜଣଙ୍କଟା ହେଇଛେ ଆଉ କେତେ ଜଣଙ୍କଟା ନି ହେଇ, ସେ ସବୁ ଜିନିଷ ଇ ଭିଡ଼ିଓରେ ଆପଣମାନଙ୍କୁ ବତାମି। ତ ଇ ସାଇଟ୍କେ ପଲେଇ ଆସି ସାରିଲା ପରେ ଆପଣମାନେ ସିଧାସଳଖ ଭୁଇଁନି ଆଡ଼କେ ଟିକେ ପଲେଇ ଆସବେ, ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। ଭୁଇଁନି ଆଡ଼କେ ଟିକେ ପଲେଇ ଆସବେ ଆଉ ଇ ଜାଗାରେ ଯେନ୍ ଲେଖି ହେଇଛେ ଦେଖୁନ୍, "Know your e-KYC status" ବୋଲିକରି ଯେନ୍ ଲେଖା ହେଇଛେ, ଗ୍ରୀନ୍ କଲର୍ ଲେଖା ହେଇଛେ, "Know your e-KYC status" ଲେଖା ହେଇଛେ, ଜାଗାରେ ଆପଣମାନେ କ୍ଲିକ୍ କରିଦେବେ। କ୍ଲିକ୍ କରି ସାରିଲା ପରେ ଆପଣଙ୍କର ଗୁଟେ ଏନ୍ତା ଇଣ୍ଟରଫେସ୍ ବାହାରବା, ଯେନ୍ଟା କି e-KYC ration card status ବାହାରୁଛେ। ତ ଇଟା ଗୁଟେ କଥା ମନେ ରଖିଦଉନ୍ ଯେ ଇନ ଦୁଇଟା ଅପସନ୍ ଦେଇଛେ, ଦେଖିପାରୁଥିବେ। ଇ ଜାଗାରେ ଆଧାର କାର୍ଡ଼ର ନମ୍ବର ମାଗୁଛେ ଆଉ ବା ରାସନ କାର୍ଡ଼ର ନମ୍ବର ମାଗୁଛେ। ଆପଣମାନଙ୍କର ପାଖେ ଯେନ୍ଟା ଅଛେ ସେଟା ଦେଇଦେବେ, ଆଉ ରାସନ କାର୍ଡ଼ଟା ନିଜର ମୋବାଇଲ ନମ୍ବର ସାଙ୍ଗେ ଲିଙ୍କ୍ ଥିବାର କଥା। ଦେଖୁନ୍, ଇ ଜାଗାରେ ଆଧାର କାର୍ଡ଼ର ନମ୍ବର ଦେଇପାରନ୍ କି ରାସନ କାର୍ଡ଼ର ବି ନମ୍ବର ଦେଇପାରନ୍। ତାରପରେ କାଣା କରିବେ, ଭୁଇଁନି ଆଡ଼କେ ପଲେଇ ଯିବେ। ଆପଣଙ୍କର କାର୍ଡ଼ଟା NFSA କି SFSS, ଇ ଜିନିଷଟା ଆପଣମାନେ କ୍ଲିକ୍ କରିଦେବେ। ଏତ୍କି ଛି ସାରିଲା ପରେ ଆପଣମାନେ କାଣା କରିବେ, ଯେନ୍ ଗ୍ରୀନ୍ କଲର୍ରେ ଅଛେ ଗେଟ୍ OTP ନୁ ଆପଣମାନେ କ୍ଲିକ୍ କରିଦେବେ। ତାରପରେ କ୍ଲିକ୍ କରି ସାରିଲା ପରେ ଆପଣଙ୍କର ପାସ୍କେ ଗୁଟେ OTPଟା ପଲେଇ ଯିବା। ଦେଖୁନ୍, "OTP send successfully" ଲେଖିଦେଲା। ତାପରେ ଆପଣମାନେ ଓକେ କରିଦେବେ। ଓକେ କରି ସାରିଲା ପରେ ଆପଣମାନଙ୍କୁ ସେ OTPଟା ଫିଲ୍ କରବାର୍ ଲାଗି ଇ ଜାଗାରେ ଦେବା। OTP ଆପଣମାନେ ଇ ଜାଗାରେ ଫିଲ୍ କରିଦେବେ ଆଉ ଗେଟ୍ ଡିଟେଲ୍ସ ନ ଆପଣମାନେ କ୍ଲିକ୍ କରିଦେବେ। ଦେଖୁନ୍, ଗେଟ୍ ଡିଟେଲ୍ସ କରି ସାରିଲା ପରେ ଆପଣମାନଙ୍କୁ ଗୁଟେ ଏନ୍ତା ଇଣ୍ଟରଫେସ୍ ଦେଖାବା, ଯେନ୍ଥିରେ କି ଆପଣମାନଙ୍କର ଇ ଜାଗାରେ ଦେଖିଦେବେ ସିରିଆଲ୍ ନମ୍ବର, ଫର୍ମ ନମ୍ବର, ଆପଣମାନଙ୍କୁ full name, e-KYC beneficiary name, father name, purpose, e-KYC beneficiary gender, e-KYC gender, beneficiary date of birth, ସବୁ ଜିନିଷ୍ ଆପଣମାନଙ୍କୁ ଦେଖେଇଦେବା। ଆଉ ଲାଷ୍ଟକେ ଆପଣମାନଙ୍କୁ ଦେଖେଇଦେବା, ମୁଇଁ ଦେଖେଇ ଦଉଛେଁ, ଷ୍ଟାଟସ୍ରେ ଆପଣମାନଙ୍କୁ ଦେଖେଇଦେବା ଆକ୍ଚୁଆଲି ସକ୍ସେସଫୁଲ୍ ହେଇଛେ କି ନି, e-KYC ଆଧାର ଇଟା ଇ ଜାଗାରେ ଅଥେଣ୍ଟିକେସନ୍ ସକ୍ସେସ୍ ହେଇଛେ କି ନି ବୋଲି ଆପଣଙ୍କୁ ଇ ଜାଗାରେ ଦେଖେଇଦେବା। ଯଦି ଆପଣମାନେ ନିଜର ରାସନ କାର୍ଡ଼ର ନମ୍ବର ଇ ଜାଗାରେ ଦେବେ ଆଉ ଯଦି ସର୍ଚ୍ଚ କରିବେ ବୋଲେ ଟୋଟାଲ୍ ଆପଣଙ୍କର ଘରର ଯେତେ ବି ଅଛନ୍ ବେନିଫିସିଆରୀ, ସବକର୍ ନାଁ ଇ ଜାଗାରେ ଦେଖାବା, ଆଉ ସବକର୍ କାହାର କାହାରଟା କାଣା କାଣା ହେଇଛେ, କାଣା କାଣା ନାଇଁ, ଇ ଜାଗାରେ ସବୁ ଜିନିଷ୍ ଆପଣମାନଙ୍କୁ ଦେଖାବା। ତ ଇ ଜାଗାରେ ସବୁ ଜିନିଷ୍ ଆପଣମାନଙ୍କୁ ଦେଖାବା ଯେ ସବକର୍ ଘରର ଯେତେ, ଯଦି ଆପଣମାନେ ଇ ଜାଗାରେ ଦେଇଦେଲେ ରାସନ କାର୍ଡର ନମ୍ବର, ଆଉ ଇ ଜାଗାରେ ଆପଣମାନେ ଦେଖିବେ ବେଲେ କାହାର କାହାରଟା ସକ୍ସେସ୍ ହେଇଛେ, କାହାର କାହାରଟା ସକ୍ସେସ୍ ନି, ସବୁ ଜିନିଷ୍ ଇ ଜାଗାରେ ଆପଣମାନେ ଦେଖିପାରବେ। ତ ଆପଣମାନେ ଜାନିପାରିଲେ ଯେ ଆପଣଙ୍କର ରାସନ କାର୍ଡର ଇ-କେୱାଇସିଟା ଷ୍ଟାଟସ୍ କେନ୍ତା କରି ଦେଖିପାରବେ, ଆଉ ଆପଣଙ୍କର ଯେନ୍ ଇ-କେୱାଇସିଟା କରିଛନ୍ ସେଟା ଆକ୍ଚୁଆଲି ସକ୍ସେସଫୁଲ୍ ହେଇଛେ କି ନି, ଆପଣମାନେ ନିଶ୍ଚିତ ଭାବେ ଜାନିପାରିଥିବେ। ଆଉ ଯାହାର ବି ଇ-କେୱାଇସି ସକ୍ସେସ୍ ନି, ଆପଣମାନେ ଅତି ଶୀଘ୍ର ଆପଣଙ୍କର ଡିଲର ପାଖେ ଯୋଗାଯୋଗ କରୁନ୍ ଯେ ଇ-କେୱାଇସିଟା କେନ୍ତା କରି କମ୍ପ୍ଲିଟ୍ କରିପାରବେ। ନି ହେଲା ତ ଆପଣଙ୍କର ରାସନ କାର୍ଡରୁ ପୁରା ନାଁଟା କଟିଯିବା 100% ସମ୍ଭାବନା ଅଛେ। ଆପଣମାନେ ଜାନିପାରିଲେ ଇ-କେୱାଇସିର ଷ୍ଟାଟସ୍ ଆପଣମାନେ କେନ୍ତା ଜାନବେ। ତ ଏନ୍ତା ଆହୁରି ଅପଡେଟ୍ ଯୋଜନା ବାବଦେ ଅପଡେଟ୍, ନୂଆ ଅପଡେଟ୍ ଭିଡ଼ିଓ ପାଇବାର ଲାଗି ଆପଣମାନେ ଆମର ଭିଡ଼ିଓ ଗୁଟେ ଲାଇକ୍ କରିଦଉନ୍, ଆଉ ଚ୍ୟାନେଲ୍କେ ଯଦି ନୂଆ କରି ଅଛନ୍ ବେଲେ ସବସ୍କ୍ରାଇବ୍ କରିଦଉନ୍, ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦଉନ୍।